ସମଲେଶ୍ୱରୀ କୃପାରୁ ଆମେ ଏଣ୍ଟ୍ରି କରୁଛୁଁ ପୁରା ମନ୍ଦିର ଭିତରକେ। ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ। ଏଟା ସାଇଡ୍ ପାର୍କ, ହୀରାକୁଦ ଡ୍ୟାମ୍ରୁ ବି ଯେଡ଼େ ବଡ଼ ପାର୍କ ଯେ କଲେ ନି ସକେ ଦେଖିନା। ପୁରା ବଡ଼ ଏଟା ଦେଖ, ପୁରା ପାଏନ୍, ପୁରା ହୀରାକୁଦ ଡ୍ୟାମ୍ରୁ ବି ବଡ଼। ମନ୍ଦିର ଯେତେ ହେତେ ଶୋ ନି, ଖାଲି ପାର୍କରେ ହେତେ ଶୋ। ଦେଖ ଗଛ। ଗାଇସ୍, ଲାଇଟିଂ, ଖାଲି ମତେ ଲାଇଟିଂ ଶୋ, ଲାଇଟିଂ ପୁରା ଟପ୍ ଦିଶୁଛେ। ଦେଖ, ଇନେ ଯେନ୍ତା କି ଘାସର। ତ ଗାଇସ୍, ଦର୍ଶନ ତ ମୁଇଁ ନାଇଁ କରେ, ଖାସ୍ କରି ଏବେ ଏଇ ବାଟ ଖାଲି ସମଲେଶ୍ୱରୀ ଫେସ୍ ମନ୍ଦିରଟା ଖାଲି ଦେଖାବାର୍ ଲାଗି ଏଇ ବାଟେ ଯିବାକେ ପଡୁଛେ। ତ ଏଇଟା ଦେଖ, ନାହେଲେ ଏଣ୍ଟ୍ରି କଲେ ଏ ବାଟେ ପୂଜା କଲେ ଏଇଟା ଖାଲି କେତନି କେତେ ଲମ୍ବା ଏନେ ଖାଲି ଲାଇନ୍ ଲମ୍ବିନା ଯିବେ। ଏଇଟା ଦେଖ, ଷ୍ଟିଲ୍ର ଦିଆଅଛେ ବାଢ଼ା, ଇନେ ଗୋଟେ ଏନ୍ତା ଯିବେ। ଦେଖ ଲାଇଟ୍, ମା ସମଲେଶ୍ୱରୀ ମନ୍ଦିରର ଲୁକ୍ ଦେଖିନି ଗାଇସ୍, ଲୁକ୍। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ। ୱେଲକମ୍ କରୁଛେଁ ଫିର୍ ଗୋଟେ ଆମର ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍। I Hope ତମେମାନେ ଭଲ୍ ଥିବ, ମୁଇଁ ମସ୍ତ ଅଛେ। ତମର ପ୍ୟାର ସପୋର୍ଟ, ବସ୍ ପ୍ୟାର ସପୋର୍ଟ ଜାରି ରହିଥାଉ। ଓ ଗାଇସ୍, କାଣା କି ବୋଇଲେ ଏବେ ସମଲେଶ୍ୱରୀ ମନ୍ଦିର ଯେନ୍ତା କି ଯିମା, ତ ସେଥିଲାଗି ଭାଇମାନେ ଗଲେନ, ତ ଜଲ୍ଦି ଯିବାକେ ପଡ଼ବା। ଭାଇମାନେ ଭାବୁଛନ୍ କାଣା କି ବୋଇଲେ, ତ ଚାଲେ ବାଟେ ଉପର ଆଡ଼େ ଜଲ୍ଦି ଯିମା। ଭାଇମାନେ ଟିକେ ଯିମା ଆଗେ କାଣା ଖାଇବା ଯେ। ତ ଗାଇସ୍, ଏବେ ଆମେ ଯାଉଛୁଁ ଯେନ୍ତା କି ମନ୍ଦିରକେ, ଦେଖି ପାରୁଥିବ। ତ ପାୱାରଟା ଟିକେ ବେଶୀ ହେଇଯାଇଛେ, ତ କମ୍ କରିଦେମା। ପାୱାରଟା ହେଇଗଲା କମ୍। ତ ଗାଇସ୍, ଏବେ ଆମେ ଯାଉଛୁଁ ମନ୍ଦିରକେ। ସମଲେଶ୍ୱରୀ କୃପାରୁ ଆମେ ଏଣ୍ଟ୍ରି କରୁଛୁଁ ପୁରା ମନ୍ଦିର ଭିତରକେ। ମା ସମଲେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ଗାଇସ୍, ଏବେ ଆମେ ଭିତରକେ ଚାଲନୁ। ମା ଚର୍ଚ୍ଚାକେ ଯେନ୍ତା କିନା ସପୋର୍ଟ କରବୁ, ସେନ୍ତା ଏକା ହେବା, ଖାଲି ପ୍ୟାର ସପୋର୍ଟ ଦେନା। ଆଉ ଗାଇସ୍, ଇନର ଲାଇଟିଂ ତ ଯେନ୍ତା କଡ଼କ ଅଛେ ଯେ କହେଲେ ନାଇଁ ସରେ। ତ ଇଟା ଖାଲି ଯେନ୍ତା କି ଏବେ ସମଲେଶ୍ୱରୀ ମା ମନ୍ଦିରର ବ୍ଲଗ୍, ତ ତାର ଛୁଆ ତାମନା ଯେ ରାସ୍ତା ଦେଖାବା, ଆମେ ସେ ରାସ୍ତାରେ ଯିମି ମୁଇଁ। ତାମନା ଯଦି ହଟେଇ ଦେଲା ମତେ ବୋଲେ ମୁଇଁ ମରିଯିମି। ଆଉ ୟା ପ୍ୟାର ସପୋର୍ଟ କାଣା, ମୁଇଁ କିଛି କେମିତି ଆଗକେ ଜାନିପାରେ। ତ ମା ଯେମିତି ବାଟ ଦେଖାବା ସେମିତି ଯିମି। ଆଉ ଏଇଟା ମୁଇଁ ବ୍ଲଗ୍ ଜରିଆରେ, ମାର୍ ଜରିଆରେ ରାସ୍ତାରେ ସେଟା ମୁଇଁ ଯାଉଛେଁ। ବାସ୍, ଏବେ ଏଇଟା ଗୋଲ ଗୋଲ ଲାଇଟିଂ ଯେନ୍ ହେଇଛେ, ମସ୍ତ ମା ସମଲେଶ୍ୱରୀର ଗେଟ୍ ଦ୍ୱାରଟା। ତ ଗାଇସ୍, ମା ସମଲେଶ୍ୱରୀର ଗେଟ୍। ଖାଲି ଲାଇଟିଂ, ଯେନ୍ ସାଇଡ୍ ଦେଖ ଖାଲି ଲାଇଟିଂ, ଲାଇଟିଂ। ପୁରା ପାର୍କ ହେ। ତ ମନ୍ଦିର ପାର୍କ ନୁ ବି ପାର୍କ, ବଡ଼ ବଡ଼ ପାର୍କ। ହୀରାକୁଦ ଡ୍ୟାମ୍ରୁ ବି ଯେଡ଼େ ବଡ଼ ପାର୍କ ଯେ କଲେ ନି ସକେ ଦେଖିନା। ପୁରା ବଡ଼ ଏଟା ଦେଖ, ପୁରା ପାଏନ୍। ପୁରା ହୀରାକୁଦ ଡ୍ୟାମ୍ରୁ ବି ବଡ଼। ମନ୍ଦିର ଯେତେ ହେତେ ଶୋ ନି, ଖାଲି ପାର୍କରେ ହେତେ ଶୋ। ଦେଖ ଗଛ କୁଟ ସବୁ। ଗାଇସ୍, ଏବେ ଆମେ ଡେର କାଇଣ୍ଡଲି ଆମେ ରଖେ। ମାନେ ଇନର ଯେ ଲାଇଟିଂ ଲୁକ୍, ଓ ଭାଇ ସାହେବ, କଡ଼କ। ଇନର ଯେ ଲାଇଟିଂ ଲୁକ୍ଟା ଟପ୍। ହାଫ୍ ହାଫ୍ ଯେ ହାଫ୍ ସା ଦିଶବା, କିଛି ନାଇଁ। ଆଉ ଦେଖ ଇନ ପୁରା ଗାର୍ଡେନଟା ଦେଖିନିଅ। ପୁରା ଫୁଲ, ବଡ଼ ବଡ଼ ଫୁଲ। ନା ହାଫ୍ ସା ଲାଇଟ୍ ଦିଶବା, କାଣା କି ବୋଲେ, ଏନ୍ତା କି ଲାଇଟିଂଟା ଏଖା ଗୋଲ ଗୋଲଟା ଲାଗିଛେ, ଯେନ୍ତା କି ଲଣ୍ଠନ ଭଳିଆ କହେସନ୍, ଏଟା ହେନ୍ତା। ଆଉ ଏଟା ଦେଖ ପାନି, ଦେଖ ପାନି ଚାଲ ତଳକେ ଟିକେ ଟିକେ। ଛୋଟିଆ ସିଆଡ଼େ ବଡ଼। ଛୋଟିଆଟା ସିଆଡ଼େ ବଡ଼ ହଂସ। କେନ୍ଟା? ହଁ, ଦେଖ, ଇନେ ଯେନ୍ତା ଛୋଟିଆ ହଂସଟେ ପାନି ପହଁରୁଛେ, ଆଉ ବଡ଼ା ବାଲା ହଂସ ଉଧର ହେ। ଦେଖିନ ଉଧର ସେ ବଡ଼ା ବାଲା ହଂସ, ସରି, ହଂସଟା। ଆଉ ଏଠି ଲାଇଟ୍ ଲଣ୍ଠନ ଦେଖ, ଛୋଟିଆଟା ଫଡ଼କ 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 କରୁଛେ ଦେଖିନ। ଓହୋ ତେରି। ତ ଗାଇସ୍, ଲାଇଟିଂ ଦେଖ ଭାଇ, ଲାଇଟିଂ ମତେ ଯେନ୍ ଭଲ୍ ଲାଗୁଛେ। ମା ସମଲେଶ୍ୱରୀ ପୁରା, ମା ସମଲେଶ୍ୱରୀ ପୁରା ଆଜି। ମା ସମଲେଶ୍ୱରୀ ତାର ଦ୍ୱାର ପୁରା ଖତରନାକ କରିଛେ, ଖାଲି ଲାଇଟିଂ କିଛି ଲାଇଟିଂ। ସମ୍ବଲପୁର ଜିଲ୍ଲା, ସମ୍ବଲପୁର ଜାଗାରେ ଆଉ ସମଲେଶ୍ୱରୀ ମନ୍ଦିରରେ ଏବେ ଆମେ ଅଛୁଁ, ଖାଲି ପ୍ୟାର ସପୋର୍ଟ। ଚାଲ ଆମେ ଏବେ ସିଢ଼ିରେ ଯିମା, ସିଢ଼ିର ଲାଇଟ୍ ଦେଖ। ମାନେ ଗାଇସ୍, ମା ସମଲେଶ୍ୱରୀର ଦ୍ୱାରଟା ପୁରା କଡ଼କ ଅଛେ, ସେନେ ଲାଇଟିଂ ଫାଇଟିଂ ସବୁ ଅଛେ, ଲାଇଟ୍ ଯେନ୍ଟା ଜଲୁଛେ ଦେଖିନ, ଲେଜର ଲାଇଟ୍ ବି ପଡ଼ିଛେ ୟାର। ବକ୍ସଟା କିନେ ବାଜୁଛେ? ଇନେ ବାଜୁଛେ ବକ୍ସ। ତ ଗାଇସ୍, ଇନେ ଦେଖ ବକ୍ସ ଅଛି, ସ୍ପିକର, ଏଟା ସ୍ପିକର ଅଛି। ଆଉ ଗାଇସ୍, ଲାଇଟିଂ ଦେଖିନିଅ, ପୁରାପୁରି ଲାଇଟିଂ ଯେ ମା, ଜୟ ମା ସମଲେଶ୍ୱରୀ। ମା ମୁଇଁ ଆସିଛେଁ ତୋର୍ ଦ୍ୱାରକେ, ମା ମୁଇଁ ଆସିଛେଁ ତୋର୍ ଦ୍ୱାରକେ, ଖାଲି ପ୍ୟାର ସପୋର୍ଟ ଦେ, ଆଉ କିଛି ନାଇଁ। ତୁଇ ଯେନ୍ ରାସ୍ତା ଦେଖା, ମୁଇଁ ଏ ରାସ୍ତା ଏକା ଯିମି ମା। ଦେଖିନି ଗାଇସ୍, ପୁରା ଲାଇଟିଂ, ଲାଇଟିଂ। ପୁରା ମନ୍ଦିର ସମଲେଶ୍ୱରୀ ଲେଜର ଲାଇଟ୍ ଦେଖ କେନ୍ତା ପଡୁଛି। ଉପରକେ ଫୋକସ୍। ଲାଇଟିଂ ଦେଖ ବାବୁ, ଭିଉ କି ଭିଉ ଗାଇସ୍। ବୌଦ୍ଧ ଡିଷ୍ଟ୍ରିକ୍ଟରୁ ମୁଇଁ ଆସିଛେଁ ସମ୍ବଲପୁର ଜିଲ୍ଲାକେ। ଠିକ୍ ଶୁନିଛନ୍ ଆଜ୍ଞା ମାନେ, ଯେନ୍ତା କି ବୌଦ୍ଧରୁ ଆସିଛେଁ, ବୌଦ୍ଧର କଣ୍ଡାମାଲ ବ୍ଲକରୁ ମୁଇଁ ଆସିଛେଁ ଏଇଟା ସମ୍ବଲପୁର। ଲାଇଟିଂ ଦେଖ ଭାଇ। ତ ଭାଇଟା ଯାଉଛେ ସିଆଡ଼େ ବାଟେ ବାଟେ, ମୁଇଁ ପହଲା ଯାଏସିଁ ଭାଇ ନିକେ। କାଣା ବୋଲେ ଭାଇ ଆର ଖାଲି ଆମେ ବୁଲବାର ଅଛି କିଛି ଲୋକ୍। ଆଉ କେତେ ଅଛି, ପୁରା ସବୁ ଖାଲି ପୁରା ମନ୍ଦିର ଗୁଲେ ଖାଲି ବୁଲମା ଗାଇସ୍, ଏ ନାଇଟ୍ ଟାଇମ୍। ତ ଗାଇସ୍, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କର, ଏବେ ତ ସବସ୍କ୍ରାଇବ୍ ନାଇଁ କରବାର ବୋଲେ ତ ଆରୁ ବଢ଼ିଆ ବଢ଼ିଆ ଭିଉ ଦେଖମା। ଜୟ ମା ସମଲେଶ୍ୱରୀ। ତ ଚାଲ ଆଗକେ। ଗାଇସ୍, ଲାଇଟିଂ, ଲାଇଟିଂ, ଖାଲି ମତେ ଲାଇଟିଂ ଶୋ, ଲାଇଟିଂ ପୁରା ଟପ୍ ଦିଶୁଛେ। ଦେଖ, ଇନେ ଯେନ୍ତା କି ଘାସର ଯେନ୍ତା କି ବଗିଚା ବି ବନା ଯାଇଛେ। ଦେଖ, ଏଟା ସିମ୍ପଲ୍ ଘାସ, ଇନେ ବୁଲି ବି ହେବା, ଲାଇଟ୍ ସବୁଠାନେ ଲାଇଟ୍ ଛୋଟିଆ ଛୋଟିଆର ବୋଲେ ଦେଇଛେ, ଆଉ ଏଇଟା ବଡ଼ ବଡ଼ଟା ବି ଲାଗିଛେ। ଯେନ୍ତା ମନା କରାହେଇଛେ, ମାନେ ଉପରେ ଯେନ୍ତା ଚାଲବାରଟା ମନା। ଦେଖ, ଚାଲବାରଟା ଯେନ୍ତା କି ଉପରେ ମନା କରାହେଇଛେ। ତ ଆମେ ଏବେ ଚାଲୁଛୁଁ ପଥର। ଆଉ ଏଟା ଦେଖ ଭାଇ, ଆଉ ଇନ ସେଟା ଦା ବୋଲେ ଗୁଟେ ମାଉ ବୋଲସନ୍ ବୋଲେ ମତେ ମାଉ ବୋଲେ ନା। ଆଉ ଏଟା ଦେଖ ପ୍ରଶାନ୍ତ ଭାଇ ଲାଗି ନା ଅଛି। ଓହୋ ଭାଇ ସାହବ। ତ ଗାଇସ୍, ଇନେ କିଛି ଫଟୋ ଫୁଟା କ୍ଲିକ୍ କର୍ମା। ଦେଖ ଏଟା ଭାଇ। ତ ଇନେ କିଛି ଫଟୋ ଫୁଟା ଟିକେ ମାରୁ ଆଉ ଯିମା। ଦେଖ ପାଦ ଚଲା ସେତୁ, ଏଟା ହଉଛେ ପାଦ ଚଲା ସେତୁ। ଚାଲମା। ତ ଗାଇସ୍, ଏବେ ସମଲେଶ୍ୱରୀ ମନ୍ଦିର ଛାଡ଼ିକିନା ତ ଏବେ ଆମେ ଯାଉଛୁ ସେଫାଲକେ, ଯେନ୍ତା କି ସିଢ଼ି ଦେଇକିନା। ତ ସିଢ଼ି ବାଟୁ ଯିମା ଏବେ ଆମେ ସେଫାଲକେ। ଦେଖିନା ଖାଲି ସିଢ଼ିର ଲାଇଟିଂ ଗାଇସ୍, ପୁରା କଡ଼କ। ଓ ଭାଇ ସାହବ। ତ ଉପରକେ ଚଢ଼ୁ, ଉପରୁ ଦେଖ, ଏନେ ତ ଲାଇଟ୍ ଫୋକସ୍ ज्यादा ହେଇ। ତ ଗାଇସ୍, ଦେଖ ଭାଇଟା ଯେନ୍ତା ସୁଟିଂ କରବା ଲାଗି ପୁରା କ୍ୟାମେରା ଆଗେ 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 ଦୌଡ଼ି ଯାଉଛେ। କଡ଼କ। ତ ଗାଇସ୍, ଆମେ ପଲେଇନୁ ଉପରକେ, ଆଉ ଇନେ ଅଛି ମେନ୍ ରୋଡ୍। ମେନ୍ ରୋଡ୍ ଲୁକ୍ ଦେଖ, ଇଆଡ଼େ ସାଇଡ୍ ଆଉ ଇଆଡ଼େ। ଓ ଭାଇ ସାହବ କି ଲାଇଟ୍, ନାଇସ୍ ନାଇସ୍ ନାଇସ୍, ପୁରାପୁରି କଡ଼କ। ତ ଦେଖିନ ଲୁକ୍ ସିଟି ମନ୍ଦିର, ଏଟା ଯେନ୍ତା ସେ ମନ୍ଦିର ଲାଇଟିଂ ହଉଥିଲା, ଆଡ଼େ ଯେନ୍ତା ରାସ୍ତାଟା ଆମର ବାଇକଟା ଅଛି ଏ ଦିନ, ବାଇକଟା ଅଛି ଇନ, ଆଉ ଭାଇଟା ଯେନ୍ତା କି ଇନ। ଭାଇ, ଫଟୋ ନେବୁ? ଗାଇସ୍, କଡ଼କ ଇଆଡ଼େ ଅଛି ଏଇଟା ଭାଇଟା। ଲୁକ୍, ଲୁକ୍ ଆଟ୍ କ୍ଲିକ୍, ପୁରାପୁରି ଟପ୍ ଗାଇସ୍। ମନ୍ଦିର ବୋଲେ ମନ୍ଦିର ସମଲେଶ୍ୱରୀ ଏକା ସମଲେଶ୍ୱରୀ ମା ପରେ ମା, ମା ଯେନେ ଥିବା ଖରାପ ଦିଶବା ଥୋଡ଼ି ନା। ଦେଖ ପୁରାପୁରି ଝଲକ, ପୁରାପୁରି କଚାକଚ କରୁଛେ। ଇଟା କାଁଟା ଯେ ମୁଇଁ ବି ନାଇଁ ଜାନି, କୁଆଁ ଭଲିଆ ଲାଗୁଛେ, କାଣା ଜାଣା ବେ ତ। ସୋ ଚାଲ ଆଗକେ ଯିମା। ତ ଗାଇସ୍, ସେ ଫାଲ ସିଢ଼ି ଚଢ଼ୁନୁ ଆର୍ ଇ ଫାଲକେ ଉତରିନୁ, ଦେଖିନୁ ସିଢ଼ି ଲାଇଟ୍। କାଁଟା ଦିଶବା ଏନେ? ଲାଇଟ୍ ଫୋକସ୍ରୁ କିଛି ଭଲସେ ଦିଶେନି। ଗାଇସ୍, ଇଆଡ଼େ ଅଛି ନଦୀ, ଯେନ୍ତା କି ଫାଲ ଯେନ୍ତା ଦେଖୁଛ, ଇଟା ହଉଛେ ନଦୀ। ସେ ଫାଲଟା ଇଟା ନଦୀ, ନାଇଟ୍ଟା ପୁରା ଦିଶେ ଇଟା ନଦୀଟା। ଇଆଡ଼େ ସିଢ଼ି ଦେଖ, ରୋଡ୍କେ ଯାଇ ହେବା, ଆଉ ଇଆଡ଼େ ସିଢ଼ି, ଇଆଡ଼େ ବି ରୋଡ୍କେ ଯାଇ ହେବା। ଦେଖିନ ରୋଡ୍କେ ଯାଇ ହେବା। ଇନା ଦେଖ ବୋଲେ ସିଟି ଲାଇଟ୍, ଦେଖିନ ସିଟି ଲାଇଟ୍ କିଛି କଡ଼କ। ଦେଖ ଗାଇସ୍, କେନା ଦିଶୁଛେ, ଆମ୍ବୁଲାନ୍ସ ଯାଉଛେ, ଚିକ୍ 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 କରୁଛେ, ଆମ୍ବୁଲାନ୍ସ ଯାଉଛେ। ହଲା, ଆଉ ଏକ ଘଣ୍ଟା। Watch house. Bike, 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 ଇନା ନାଇନା ବାଇକ୍। ତ ଗାଇସ୍, ଦେଖ, ସିଢ଼ିକେ ଛାଡ଼ି ଦେଇକିନା ଆମେ ଏବେ ରାସ୍ତାର ସାଇଡ୍ ଯେନ୍ତା କି ଇଟା ଅଛେ, ତ ଏନକେ ଆମେ ପଲେଇ ଆସିଲୁ ନା, ଏବେ ଯାଉଛୁ ଆଉ ଗୁଟେ ଜାଗାକେ, ଯେନ୍ତା କି ସେ ରେଷ୍ଟର ଜାଗା। ତ ସୋ ଏବେ ନଦୀକେ ଆମେ ଦେଖମା, ନଦୀରେ କାଣା ଦିଶବା। ପୁରା ବିଲବିଲ ଅନ୍ଧାର। ନଦୀକେ ଦେଖିଲେ ପୁରା ବିଲବିଲ କୁଇ କୁଇ ଅନ୍ଧାର। ହାତେ ଭାଲୁ, ଭାଲୁ ନଦୀ ଦେଖା ଦଉଛେ, ଫିର୍ ବି ଟିକେ ଟିକେ ଦେଖ। କାଁଟା ଏଇଟା? ଖାଲି ପଥର, ପଥର ତଲି ବି ଅଛେ ରାସ୍ତା, ଟ୍ରାକ୍ଟର ଯିବା, ଦେଖ ନା ରାସ୍ତା। ଆଉ ସେଟା ନଈ, ସେଟା ବ୍ରିଜ୍, ଆଉ ଇଆଡ଼େ ଗୁଟେ ବ୍ରିଜ୍, ସେଟା ହଉଛେ କ୍ୟାମ୍ପ ବ୍ରିଜ୍, ମାନେ train bridge, camp train bridge ନାଇଁ ସେ ସାୟଦ, ଏନ୍ତା ଗଲା ଏ ବ୍ରିଜ୍। ଦେଖ ଏଟା ବୁତଲ, ବୁତଲକେ ଖବଡ଼େ ଦେଲା, ଗଲେ, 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 ବୁତଲକେ ଖବଡ଼େ ଦେଲେ। ଓହୋ, ଫିର୍ ମା ସମଲେଶ୍ୱରୀ ଦ୍ୱାରକେ। ଏଟା ଅଛନ୍ ଶିବ, ଜୟ ମହାକାଲ। ଲେଖା ହେଇଛେ ପଦଚାରୀ ପଥ, ଇନେ ଖାଲି ଚାଲବାର, ଖାଲି ଇନେ ସିନ୍ ବୋଲେ କାଣା ଗାଇସ୍, ପୁରା ପାର୍କ ପୁରା ଫିଲ୍ ହେଇଯିବା। କି ସିନ୍ ରେ ବାବା! ତ ଗାଇସ୍, ଦର୍ଶନ ତ ମୁଇଁ ନାଇଁ କରେ ଖାସ୍ କରି। ଏବେ ଏଇ ବାଟ ଖାଲି ସମଲେଶ୍ୱରୀ ଫେସ୍ ମନ୍ଦିରଟା ଖାଲି ଦେଖାବାର ଲାଗି ବାଟେ ଯିବାକେ ପଡୁଛେ। ତ ଏଇଟା ଦେଖ, ନାହେଲେ ଏଣ୍ଟ୍ରି କଲେ ବାଟେ ପୂଜା କଲେ ଏଇଟା ଖାଲି କେତନି କେତେ ଲମ୍ବା ଏନେ ଖାଲି ଲାଇନ୍ ଲମ୍ବିନା ଯିବେ। ଏଇଟା ଦେଖ, ଷ୍ଟିଲ୍ର ଦିଆଅଛେ ବାଢ଼ା, ଇନେ ଗୋଟେ ଏନ୍ତା ଯିବେ। ଦେଖ ଲାଇଟିଂଟା ଠିକ୍ ଅଛି। ମାନେ ଦେଖ, ପୂଜା ପୂଜି କାଣା ଚାଲିଛେ। ଆଉ ସୋ ଗାଇସ୍, ଇନୁ ଏକା ରିଟର୍ନ କର୍ମା। ଏଟା ମନ୍ଦିର ଚପଲ ଚୁପଲା ପିନ୍ଧିକିନା ସବୁ ପଲେଇ ଆସିଛେ ନା। ଆଉ ତ ଗାଇସ୍, ଇନୁ ଏକା ଦେଖାମା, ଭିତରକେ ନୋ ଏଣ୍ଟ୍ରି। ତ ଗାଇସ୍, ଜୟ ମା ସମଲେଶ୍ୱରୀ, ମାକେ ଦର୍ଶନ ପାଇଗଲି। ଗାଇସ୍, ଦେଖ, ଇନୁ ମା ସମଲେଶ୍ୱରୀ ମନ୍ଦିରର ଲୁକ୍ ଦେଖିନି ଗାଇସ୍, ଲୁକ୍, ମା ସମଲେଶ୍ୱରୀ ମନ୍ଦିରର ଲୁକ୍ କିଛି କଡ଼କ। ଲାଇଟିଂ ଦେଖ ଗାଇସ୍, ମନ୍ଦିର। ଗାଇସ୍, ଭିତରକେ ନେ, କାଲକେ ସକାଲେ ଦେଖାଯିବା, ଜାଣା ହେବା। आज के लिए इतना रहने दो। आज के लिए इतना, आज के लिए इतना बोल रहे हैं ब्रो। ସୋ, କାଣା ଦେଖାମା, ଆଉ ଚାଲ ଆଗକୁ ଯୋଉ। ତ ଗାଇସ୍, ମା ସମଲେଶ୍ୱରୀ ଖାଲି ମୁଇଁ ଏତେ କିଛି ଦେଖେଇ ପାରମି। ତ ଗାଇସ୍, ଇଆଡ଼େ ସବୁଆଡ଼େ ଦେବଲେ ଆଉ କିଛି ବହୁତ କିଛି ଦେଖି ପାରମା। ସୋ, ଦେଖାମା ନେକ୍ସଟ ଗାଇସ୍। ଛୋଟିଆ ଭିଡ଼ିଓ ଥ୍ରୁ ତୁମକୁ ଦେଖାବାର୍ ଲାଗି ପଡ଼ଲା ସମଲେଶ୍ୱରୀ ମନ୍ଦିର। ତ ମାର୍ ଲାଗି ଯେନ୍ତା ମାର୍ ଘରଟାକେ ଦେଖାବାର୍ ଲାଗି ପଡ଼ଲା। ତ ଆସିତିନି, ତ ଦେଖନା କେନ୍ତା ବଢ଼ିଆ ଲାଗଲା। ପ୍ୟାର ସପୋର୍ଟ ଜାରି। ମିଲମା ନେକ୍ସଟ। ଚ୍ୟାନେଲ୍ ନୂଆ ତ ଖାଲି ସବସ୍କ୍ରାଇବ୍ କର। ତ ବାଏ।